ଜୁହାର, ଜୟ ମା ସମଲେଇ। Welcome to my mini vlog. ଯେନ୍ଟା କି ଦେଖି ପାରୁଥିବ, ବର୍ଷା ବହୁତ ଜୋର ହଉଛେ। କାଲି ଆମେ ଆଇଛୁଁ ଗହିରପାଲି ନୁ 30-40 କିଲୋମିଟର ଆଗକେ। ଗାଁର ନାଁ ତ ମୁଇଁ ନାଇଁ ଜାନି, ବାକି ରାତି ଆଇଛୁଁ, 10 ବଜା ନିକେ ପହଞ୍ଚିନୁ। ଆମର୍ ଗିରିପାଲି ନୁ 8 ବଜା ନୁ ବାହାରଲୁ। ତ ଧନୁପାଲି ନୁ ଇଆଡ଼କେ ନିର୍ଧୁମ ବର୍ଷା। ଆଉ ରାସ୍ତାଘାଟ ବି ଭଲସେ ଦିଶୁଥାଇ। ଧୀରେ ଧୀରେ ଆଇବାର୍କେ ପଡ଼ଲା, ସେଥିର୍ ଲାଗି ମତେ 1.5 ଘଣ୍ଟା କେତେ, 1.5 ଘଣ୍ଟା 2 ଘଣ୍ଟା ଲାଗିଗଲା। ଧୀରେ ଧୀରେ ଆଇବାର୍କେ ପଡ଼ବା, କାଁ କରି ଏଟା ଯେନ୍ଟା ଦେଖି ପାରୁଥିବେ, ଏଟା ଆମର୍ କାକାର୍ ଗାଡ଼ି, ସୱାରି, କୁଷ୍ଠଙ୍ଗୁରୁ ପାର୍ଟି ଧରିକିରି ଆଇଛେଁ ମୁଇଁ। ଆମର୍ ଗହିରପାଲି ନୁ ଆହୁରି 30 କିଲୋମିଟର ଆଗକେ କେତେ, ବାକି ବହୁତ ଜୋର ବର୍ଷା ହଉଛେ। ତ ମୁଇଁ ବି ଆଉ ଗାଡ଼ି ଭିତରୁ ବାହାରି ନାଇଁ ପାରବାର୍। ଗାଡ଼ି ଭିତରେ ବଇଛେଁ, ଟିଫିନ୍ ପତର କରିଦେଇକିରି ପଳେଇ ଆଇଲି। ଆଉ ବର୍ଷା ହଉଛେ ବୋଲି ତ ଆଉ କାହିଁ ବୁଲି ବୁଲା ବି ନାଇଁ ହେବାର୍। ପୁରା ବହୁତ ଜୋର ବର୍ଷା ମାନେ ହଉଛେ, ମାନେ ଟିକେ ଛାଡ଼ି ଯାଉଛେ, ଫେର୍ ସାଙ୍ଗେ ସାଙ୍ଗେ ଫେର୍ ବର୍ଷା ପଳେଇ ଆଉଛେ। ସାଇଡ଼୍ରେ ଏଟା ମୋର୍ ବେଗ୍ ମୁନା ଅଛେ, ଯେନ୍ଟା କି କଥା ପଟିଆ ଶାଲ୍ ସୁଲି ଧରିକିରି ଆଇଥିଲି। ଏଟା ଗୁଟେ ମଛଡ଼ ବଲ୍ ଚାପବେ ବୋଲିକିରି ଭୋଲ୍ଟେଜ୍ ହାଇ ପାୱାର, ଏଟା ଗୁଟେ ମଶା ମାନକର୍ ମେନ୍ କାମ୍ ଦେସି ମଶା ମାରବାର୍ କେ, ସେଥିର୍ ଲାଗି ଗୁଟେ ଧରିଥିଲି ଗାଡ଼ି ଭିତରେ ଶୁଇଲେ ଚାପବେ ଭେଲ୍ ବୋଲିକିରି। ଇ ଜାଗାରେ ଆମର୍ ଯେତେ ଆଇଥିଲେ ବାଲେ ବି ଏନେ ଷ୍ଟାଫ୍ ବାଲେ ବସିଥିଲେ, କୁଷ୍ଠଙ୍ଗ ଗ୍ରୁପ୍ ପାର୍ଟି ରାତି ଗଲେ। ଯିବାର୍ ଆଗରୁ ମତେ କହିଲେ କି ଆମେ ଯାଉଛୁଁ ସେନ୍କେ, ତୁଇ ଇନେ ଥା ଗାଡ଼ି ନ ବୋଲେ। ତ ମୁଇଁ ରାତି ଗାଡ଼ି ଭିତରେ ଏଟା ଶୁଆ ବସା କଲି। ଏଟା ମୋର୍ ଗାମଛା ଭିଜି ଯାଇଛେ। ଆଜି ଏବେ 4 ବଜେ ଆଡ଼କେ ବାହାରମୁ। ପଛ ସାଇଡ୍ ଆଡ଼େ ଏଟା ଖପା ହେଇଛେ। ଏଟା ଗୁଟେ ମିନି ଦୁକାନଟେ ଅଛି, ଯେନ୍ଟା କି ମୁଇଁ ଭାବି ନାଇଁ ଥାଇ ଦୁକାନ କେ ଯେ ଏତେ ଲୋକ୍ ଘିନି ଆଇବେ ବୋଲି। ସକାଲୁ ପୁରା ଖୋଲା ହେଲା, ବହୁତ ଲୋକ୍ ଘିନି ଆଉଛନ୍। ଜୁହାର, ଜୟ ମା ସମଲେଇ।